ଜୁନ୍ ଯାଇକରି ଜୁଲାଇ ହେଲା, ହେଲେ ଆପଣମାନଙ୍କର ଖାତାକେ ନି ଆସ୍ଲା ପିଏମ୍ କିଷାନ ଯୋଜନାର 20 ନମ୍ବର କିସ୍ତି। ତ ପିଏମ୍ କିଷାନ ଯୋଜନାର 20 ନମ୍ବର କିସ୍ତିଟା କେବେ ପଡ଼ବା, ଇଟା ଆଜିର ଭିଡିଓରେ ଆମେ ଜାନମା। ଭିଡିଓକେ ମୂଲ କରବାର ଆଗରୁ ଆପଣମାନଙ୍କୁ ଖାଲି ଏତିକି କହେମି ଯେ ଆପଣମାନେ ଭିଡିଓକେ ଶେଷ ତକ୍ ଦେଖବେ, ଆଉ ଏନ୍ତା ପିଏମ୍ କିଷାନ ଯୋଜନାର ଅପଡେଟ୍ ମାନେ ଜାନବାର୍ ଲାଗି ଆଉ ଯେତେ ଚାଷୀର ହାଲ୍ ଜାନବାର୍ ଲାଗି ଇ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିନେବେ। ଦେଖୁନ୍, ପିଏମ୍ କିଷାନ ଯୋଜନା ଗୁଟେ ଏନ୍ତା ଯୋଜନା ଏ, ଯେନ୍ ଯୋଜନା ମାଧ୍ୟମରେ ସରକାର ସବୁ ଚାଷୀ ଭାଇ ବହେନ୍ ମାନଙ୍କୁ ପ୍ରତ୍ୟେକ ବର୍ଷ ତିନିଟା କିସ୍ତିରେ 6000 ଟଙ୍କା ଲେଖା ଦେସନ୍। ଆଉ ସେ ଟଙ୍କାକେ ଚାଷୀ ଭାଇ ବହେନ୍ ମାନେ ନିଜର୍ ଚାଷ୍ କାମ୍ ଥି ଲଗାସନ୍। ଗଲା କିସ୍ତି ପଡ଼ିଥିଲା ଫେବୃଆରୀ 24 ତାରିଖ, ହେଲେ ଇ କିସ୍ତିଟା 3 ମାସ୍ ଡେଗି ଗଲାନ, ଆପଣମାନଙ୍କର ଖାତାକେ ନି ଆସ୍ବାର୍ ତେଲ୍। ତ ଅନୁମାନ କରାଯାଉଛେ ଯେ ଇ ଜୁଲାଇ ମାସର 18 ତାରିଖ ଆଡ଼କେ ଆପଣମାନଙ୍କର ଖାତାକେ ଆସ୍ବା ପିଏମ୍ କିଷାନ ଯୋଜନାର 20 ନମ୍ବର କିସ୍ତି। ତ ଇ କିସ୍ତିକେ ପାଇବାର୍କେ ହେଲେ ଆପଣମାନଙ୍କୁ ପହେଲା ତିନିଟା ଜିନିଷ୍ ନିହାତି ଭାବେ କରବାର୍କେ ପଡ଼ବା: e-KYC, land seeding ଆଉ ଆଧାର ଲିଙ୍କ୍। ଆଧାର ଲିଙ୍କ୍ ନିହାତି କରବେ। ଡିବିଟି ହିସାବେ ସରକାର ଡାଇରେକ୍ଟ ବେନିଫିସିଆରୀକେ ପଇସାଟା ପଠଉଛନ୍, ଯେନ୍ଟା କି ସରକାର ତରଫରୁ ଆପଣମାନଙ୍କର ଖାତାକେ ଡାଇରେକ୍ଟ ଆସୁଛେ। ସେଥିର୍ ଲାଗି ଆପଣମାନଙ୍କୁ ଡିବିଟି ଅନ୍ କରିକିରି ଆଧାର ଲିଙ୍କ୍ କରବାର୍କେ ପଡ଼ବା। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଯଦି ପିଏମ୍ କିଷାନ ଯୋଜନା ଥିନ୍ ସାମିଲ୍ ଅଛନ୍ ଆଉ e-KYC ନି କରବାର୍ ତେଲ୍ ବେଲେ ଆପଣମାନଙ୍କର ବି କିସ୍ତିଟା ଅଟକି ଯିବା। ସେଥିର୍ ଲାଗି ଆପଣମାନେ e-KYC ପହେଲା କରୁନ୍, ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଲ୍ୟାଣ୍ଡ ସିଡ଼ିଂ କରୁନ୍। ଲ୍ୟାଣ୍ଡ ସିଡ଼ିଂ ଯଦି ଆପଣମାନେ କରବାର୍କେ ଚାହୁଁଛନ୍, ତ କେନ୍ସି ଗୁଟେ ଦୁକାନ୍କେ ଯାଇକିରି କି କେନ୍ସି ଜନସେବା କେନ୍ଦ୍ରକେ ଯାଇକିରି ଆପଣମାନେ ଇ ସବୁ କମ୍ପ୍ଲିଟ୍ କରିପାରବେ। ତ ଇ ସବୁ ଆପଣମାନଙ୍କର ଡକୁମେଣ୍ଟ ରେଡ଼ି କରୁନ୍, ବହୁତ ଜଲ୍ଦି ଆପଣମାନଙ୍କର ଖାତାକେ ଆସ୍ବା ପିଏମ୍ କିଷାନ ଯୋଜନାର 20 ନମ୍ବର କିସ୍ତି। ଇ କିସ୍ତିକେ ପାଇବାର୍ ଲାଗି ବହୁତ ଲୋକ୍ ଟାକି ରହିଛନ୍, ଆଉ ବହୁତଟେ ଚାଷୀ ଭାଇ ବହେନ୍ ମାନେ ବହୁତଟେ କହୁଛନ୍ ଯେ କେବେ ପଡ଼ବା ବୋଲିକିରି। ତ ହେନ୍ତା ସରକାରୀ ହିସାବେ କେନ୍ସି ଡେଟ୍ଟା ନି ଜନା ପଡ଼ବାର୍ ତେଲ୍, ହେଲେ ଅନୁମାନ କରାଯାଉଛେ ଯେ ଇ ଜୁଲାଇ ମାସର 18 ତାରିଖ ଆଡ଼େ ଆପଣମାନଙ୍କର ଖାତାକେ ଆସିପାରେ ପିଏମ୍ କିଷାନ ଯୋଜନାର 20 ନମ୍ବର କିସ୍ତି। ତ ଇଟା ଥିଲା ବହୁତ ବଡ଼ ଅପଡେଟ୍ଟେ ଚାଷୀ ଭାଇ ବହେନ୍ ମାନଙ୍କର ଲାଗି। ଯଦି ଇ ଅପଡେଟ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା, ନିହାତି ଭାବେ ଆପଣମାନେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦେବେ। ତ ଆଜିର ଲାଗି ଏତ୍କି ଥିଲା, ଫେର୍ ଭେଟ୍ମା ଗୁଟେ ନୂଆ ଟପିକ୍ରେ, ସେତେବେଲେ ତକ୍ ରହୁଛେଁ, ଜୁହାର।